ହାଇ ସାଙ୍ଗମାନେ, କେନ୍ତା ଅଛନ୍ ସବେ? ମୁଇଁ ଆଜ୍ ବନାବି ଚିକେନ୍ କଲଜା ପୁଟ୍। ଆର୍ କେନ୍ତା ବନାବି ଯେ କହୁଛେଁ। ଇଟା କଢ଼େଇକେ ଗରମ କରିଦେଇଥିଲି ନ, ଆର୍ ସୋରଷ ତେଲ୍ ଦେଇଦେଲି, ଆର୍ ପିଆଜକେ ମୁଇଁ ଫ୍ରାଏ କରି ନଉଛେଁ ଲାଲ୍ ଲାଲ୍ ହେବା ତକ୍। ଆଉ ଇଟା ଅଦା ଲସୁନ୍ ପେଷ୍ଟ ଥିଲା, ତାକେ ବି ଦେଇଦେଲି, ଆର୍ ଭଲସେ ମିକ୍ସ କରି କରି ଇଟା ଫ୍ରାଏ କରିଦଉଛେଁ, ତାର୍ କଞ୍ଚା ସ୍ମେଲ୍ ଯିବାର୍ ତକ୍। ଦେଖୁନ୍, ଇଟା ଲାଲ୍ ଲାଲ୍ ହେଇଗଲାନ ବେଲେ ଇଟା ହଲ୍ଦି ପାଉଡର, ରେଡ୍ ଚିଲି ପାଉଡର, ଜିରା ଧନିଆ ପାଉଡର, ଆଉ ଚିକେନ୍ ପାଉଡର, ଚିକେନ୍ ମସଲା ଆଉ ଗରମ ମସଲା ଦେଇକରି ଇଟା ଭଲସେ ମୁଇଁ ଆଉ ଥରେ କଷି ନଉଛେଁ। ଇଟା ଶୁଖା ପାଉଡର ଥିଲା ବେଲେ ଟିକେ ଲଟକି ଯାଉଥିଲା ନ, ଦେଖିକିନା ଆପଣମାନେ ବି କରବେ। ଇଟା ଟମାଟର ପ୍ୟୁରି ଥିଲା, ଇଟାକେ ବି ମୁଇଁ ଭଲସେ ମିକ୍ସ କରି ନଉଛେଁ, କଷି ଦଉଛେଁ। ଆଉ କସ୍ତୁରୀ ମେଥି ଦେଇଦେଲି ଇଟା, କସ୍ତୁରୀ ମେଥି ଦେଲେ ଆଉ ଟିକେ ଟେଷ୍ଟି ଲାଗ୍ସି। ଇଟା ଭଲସେ ମୁଇଁ ମିକ୍ସ କରିନେଲି। ଆଉ ଦେଖୁନ୍, ଇଟା ତେଲ୍ ବି ବାହାରି ଆଇଲାନ, ମସଲା ରେଡି ହେଇଗଲାନ। ଏନ୍ତା କରି ବନାବେ, ବହୁତ ଟେଷ୍ଟି ଲାଗ୍ସି। ଆଉ ଇଟା ଚିକେନ୍ କଲଜା ପୁଟ୍ ଥିଲା 500 ଗ୍ରାମ। ଇଟା ଧୁଇ ଧୁଆ କରି ମୁଇଁ ରଖି ଦେଇଥିଲି ନ ଦୁଇ ତିନ୍ ଥର। ମତେ ସାଫ ସୁତରା ନି ହେଲେ ଭଲ୍ ନି ଲାଗେ, ତ ହେଥିର୍ ଲାଗି ଦୁଇ ତିନ୍ ଥର ଧୁଇ ଦେଇଥିଲି। ଏନ୍ତା କରି ବନାବେ, ବହୁତ ଟେଷ୍ଟି ଲାଗ୍ସି। ମୋର୍ ତ ଫେଭରେଟ୍ ଏ, ଆପଣମାନଙ୍କୁ କେନ୍ତା ଲାଗ୍ସି ଯେ କମେଣ୍ଟରେ କହେବେ। ଦେଖୁନ୍, ଇଟା ମୁଇଁ ମସଲାରେ ଦେଇଦେବି ଏବେ, ଦେଇଦେଲି ଇଟା। ଆର୍ ଭଲସେ ଇଟା ମୁଇଁ ମିକ୍ସ କରି ନଉଛେଁ। ଏନ୍ତା କରି ବନାବେ, ବହୁତ ଟେଷ୍ଟି ଲାଗ୍ସି। ଏଟା ମୁଇଁ ସବକେ ଇଟା ମୁଇଁ ମିକ୍ସ କରି ନଉଛେଁ। ଦେଖୁନ୍, ସବକେ ଇଟା ମିକ୍ସ କରି ଦଉଛେଁ, ଭଲସେ ମସଲା ନେ କଷି ନଉଛେଁ। ଆଉ ଏଇଟା ସ୍ୱାଦ ଅନୁସାରେ ଲୁଣ୍ ଦେଇଦେଲି। ଆଉ ଏଟାକେ ବି ଭଲସେ ମିକ୍ସ କରି ନଉଛେଁ। ଆର୍ ଯେନ୍ ମାନେ ନା ମୋର୍ ଭିଡିଓକେ ନୂଆ ଦେଖୁଛନ୍, ପ୍ଲିଜ୍ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆଉ କମେଣ୍ଟରେ କହେବେ କେନ୍ତା ଲାଗ୍ସି ଯେ ଆପଣମାନଙ୍କୁ ଚିକେନ୍ କଲଜା ପୁଟ୍। ଏଟା ଦେଖୁନ୍, ଫୁଟ୍ ଫୁଟ୍ କରି ପାଏନ୍ ବାହାରି ଆସିଥିଲାନ, ଏଟା ଅଧା ହେଇଗଲାନ, ତେଲ୍ ବି ବାହାରି ଆସଲାନ। ଦେଖୁନ୍, ଏଟା ଭଲସେ ଆଉ ଥରେ ମୁଇଁ ମିକ୍ସ କରି ନଉଛେଁ। କେନ୍ଥି ବେଲେ ଏନ୍ତା ଛାଡ଼ିଦେବ ବେଲେ ଲଟକି ଲୁଟକା ଯାଏସି, ରେଡି ହେଲା ବେଲେ କାଏଁ ଯେ ଛାଡ଼ିଦେବ, ଖେଲା ବେଲକେ ପୁଡ଼ି ପୁଡ଼ା ଗଲେ ଗଲା। ଦେଖୁନ୍, ଏଟା ଅଧା ରେଡି ହେଇଗଲାନ। ଆଉ 2-4 ମିନିଟ୍ ଲାଗି ଛାଡ଼ିଦେବା, ଆଉ ଟିକେ ହେଇଯିବା। ଦେଖୁନ୍, ଏଟା ରେଡି ହେଇଗଲାନ। ଆଉ ଏଟା ମୁଇଁ ପ୍ଲେଟ୍ରେ କାଢ଼ି ନଉଛେଁ ଖାଇବାର୍ ଲାଗି। ମୁଇଁ ତ ଫ୍ରାଏ କଲା ବେଲେ ମୋର୍ ଟୁଣୁନ୍ ଅଧା ପାଏନ୍ ପୁରା ବାହାରି ଆସିଥିଲାନ। ରୁଟି ସାଥେ କି ଭାତ ସାଥେ ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି। ପ୍ଲିଜ୍ ଟ୍ରାଏ କରବେ, ଏନ୍ତା କରି ବନାବେ। ଆସ, ଆସ, ଖାଇବା ଆସ। ଆରୁ ଆପଣମାନଙ୍କୁ ମୋର୍ ଭିଡିଓ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟରେ କହେବେ। ଦେଖୁନ୍, ପୁରା କେତେ ସୁନ୍ଦର ଦେଖାଯାଉଛେ ଯେ ରେଡି ହେଇଗଲାନ ପୁରା। ଆସୁନ୍, ଖାଇବେ ନା ପୁରା ମଡ଼େଇ ଦେଲେ।